ବଲାଙ୍ଗୀ ରୋଡ ଯାଉଛୁ ଆମେ ନୂଆ ଜାଗା ସାଙ୍ଗମାନେ ସାଙ୍ଗରେ। ଦେଖୁନ୍। ଦେଖିପାରବେ, ବାଇକ୍ ଧରିକିନା ଏଇଟା ତିନି ଜଣ ସାଙ୍ଗ, ଏଇଟା ଦୁଇଟା ବାଇକ୍ରେ ଏଇଟା ଯାଉଛୁଁ। ଆଜି ଆପଣମାନକେ ପୁରା ବହୁତ ବଢ଼ିଆ ଜାଗା ଗୋଟେ ନେଇକିନା ଯିମା। ତ ଆପଣମାନେ ତ ଥମ୍ବନେଲ୍ ଦେଖିକିନା ଜାଣି ପାରୁଥିବେ ଯେ କେନ୍ ଜାଗା ଯାଉଛୁଁ ଯେ। ଥଣ୍ଡା ବି ବହୁତ ଲାଗୁଛେ, ହେଥିଲାଗି ଜ୍ୟାକେଟ୍ ଫାକେଟ୍ ଲଗେଇକିନା ଯିବାର ପଡୁଛେ, ଆପଣମାନେ ଦେଖିପାରବେ। ଆମେ ଯେନ୍ ଜାଗାରେ ରହେସୁଁ, ସେ ଜାଗାରୁ ହେଲା 60 କିଲୋମିଟର। ଏବେ ଆମେ ହେଲା ଶୁଆକାଠି ପହଞ୍ଚି ଗଲୁ। ଇ ପାଖରୁ ଅଛେ ମିନିମମ୍ 50 କିଲୋମିଟର। ତ ଦେଖିପାରବେ କେନ୍ଦୁଝର ଯିବା NH ରାସ୍ତା। ଆପଣମାନେ ଦେଖିପାରବେ ପୁଷ୍ପା ବାଲା ଟ୍ରକ୍ ଇ ଜାଗାରେ କେନ୍ତା ଆସଲା। ତ ଇ ଜାଗାରେ ଗୁଟେ ହେଲା ଗନ୍ଧମାର୍ଦ୍ଦନ ଆଇରନ୍ ମାଇନ୍ସ ଅଛେ। ତ ହେଥିର୍ ଲାଗି ଏଣ୍ଟ୍ରି କରବାର୍ ଲାଗି ଇ ଜାଗାରେ ପୁରା ଗାଡ଼ି ମାନେ ରଖା ହେଇଛେ, ଆପଣମାନେ ଦେଖିପାରବେ। ଫାଇନାଲି ଆମେ ପହଞ୍ଚି ଗଲୁ ସାନ ଘାଗରା। ତ ଆପଣମାନେ ଯେବେ ବି ଆସବେ ସାନ ଘାଗରା ମାନେ ସିଓର ବୁଲି ଆସବେ ଯଦି କେନ୍ଦୁଝର ଆସବେ ବେଲେ। ଏବେ ଆମେ ପହଞ୍ଚି ଗଲୁ କେନ୍ଦୁଝର, ଦେଖିପାରବେ। ଆଉ ଆପଣମାନେ ଭାବୁଥିବେ କି କେନ୍ ଜାଗାକେ ଯାଉଛୁ ତ ଆପଣ କହବାର୍ ନାଇଁ। ତ ଆକ୍ଚୁଆଲିରେ ଆମେ ହେଲା ଯାଉଛୁ ମା ତାରିଣୀଙ୍କ ମନ୍ଦିର ଘଟଗାଁ। ତ ଆପଣମାନକେ ଆଜି ଆମେ ଘଟଗାଁର ମନ୍ଦିର ଦେଖାମା ଆଉ କେନ୍ତା କେନ୍ତା ଅଛେ ସେ ଜାଗା ଦେଖାମା। ତ ଚାଲନ୍ ଫ୍ରେଣ୍ଡସ୍, ଯିମା। ଆପଣମାନେ ଦେଖିପାରବେ ଯେନ୍ ବାଡ଼ା ଦିଆହେଇଛେ, ଏଇଟା ହେଲା କେନ୍ଦୁଝରର ରାଜାଙ୍କର ଘର। ଆଉ ତାର୍ ସାଇଡ୍ରେ ଅଛେ ପୋଖରୀଟା, ଦେଖିପାରବେ। କେବେ ତ ଭିତରକେ ନେଇ ଯିବାର, ଲେକିନ୍ ଆପଣମାନକେ ଯେବେ ବି ଭିତରକେ ଗଲେ ଆପଣମାନକେ ଦେଖାମା। ଆଜିର ବାଇକ୍ ଜର୍ଣ୍ଣିଟା ବହୁତ ମଜା ଲାଗୁଛେ ଆଉ ଟିକେ ଥଣ୍ଡା ଥଣ୍ଡା ଲାଗୁଛେ। କାଣା କରବ, ଦେଖୁନ୍ ଆମ ଅରୁଣ ବ୍ରଦର ଏଇଟା ବାଇକ୍ ଚଲଉଛନ୍। ଏନ୍ତା ସ୍କୁଲ ମନକେ ଦେଖି ପକାଲେ ପୁରା ଆମର୍ ସ୍କୁଲ ମନକେ ୟାଦ ଲାଗି ଯାଏସି। ଆର୍ ଦେଖି ପାରବେ ପୁରା ସ୍କୁଲର ଛୁଆମାନେ ଏଇଟା ଆଜି ସଟରଡେ ନା, ତ ସକାଲ ସକାଲ ଆସିଛନ୍। ଘଟଗାଁ ତ ପାଖାପାଖି ଆମେ ପହଞ୍ଚି ଗଲୁନେ, ଦେଖି ପାରବେ ହୋର୍ଡିଂରେ ଲେଖା ହେଇଛେ। ଆଉ ଇ ଜାଗାରୁ ଅଛେ 2.5 କିଲୋମିଟର ଘଟଗାଁ ମନ୍ଦିର। ତ ଚାଲନ୍ ଆପଣମାନକେ ଦେଖାମା, ମା ତାରିଣୀ ମା'କେ ଦର୍ଶନ ବି କରାମା। ଏବେ ବି ନୂଆ ବନା ହେଇଛେ ବୋଧେ ଘଟଗାଁ ବସ୍ ଷ୍ଟାଣ୍ଡ, ବହୁତ ସୁନ୍ଦର ଦେଖାଯାଉଛି। Onto Tarini Road, then take the first left. ମୁଇଁ ଘଟଗାଁ ଯିବି ଯିବି ବୋଲିକିନା ବହୁତ ଦିନରୁ ଭାବିଥିଲି, ହେଲେ ଏଇଟା 2025ରେ ଏଇଟା ଆରମ୍ଭ କଲୁ। ବହୁତ ବଢ଼ିଆ ଲାଗୁଛେ ଏଇଟା ମନ୍ଦିର, ଆପଣମାନେ ଦେଖିପାରବେ। ପୁରା ଦୁଇ ତର ଆଡ଼େ ପୁରା ଦୁକାନ ଦୁକାନ। ଏଇଟା ହେଲା ଫାଷ୍ଟ ପୁରୁଣା ମନ୍ଦିର ଅଛି, ତାପରେ ଆଉ ଗୋଟେ ଦେଖ ଯେନ୍ଟାକି ବନା ହେଇଛେ ମନ୍ଦିର, ବହୁତ ସୁନ୍ଦର ଜାଗାଟା। ତ ଚାଲନ୍ ଆପଣମାନକେ ଭିତରକେ ଦେଖାମା। ଏଇଟା ମନ୍ଦିରର ତାଙ୍କର ଗେଟ୍, ଦୁଇଟା ଗେଟ୍ ଅଛି, ଗୋଟେ ଏଣ୍ଟ୍ରି ଗେଟ୍, ଗୋଟେ ଏକ୍ଜିଟ୍ ଗେଟ୍ ବନା ହେଇଛେ। ତ ଆପଣମାନକେ ଆମେ ଏଣ୍ଟ୍ରି ଗେଟ୍ ଆଡ଼ୁ ଦେଖାମା। ମା ତାରିଣୀଙ୍କ ମନ୍ଦିର ତ ବହୁତ ସୁନ୍ଦର ଦେଖାଯାଉଛି, ଆଉ ଭକ୍ତମାନଙ୍କର ଭିଡ଼ ବି ଦେଖିପାରବେ ବହୁତ ଅଛି। ଫାଇନାଲି ପହଞ୍ଚି ଗଲୁ ଘଟଗାଁ ମନ୍ଦିର। ତ ଏବେ ଆପଣ ଭଗବାନ ମନ୍ଦିର ପାଖେ ଦେଖିପାରବେ, ଦର୍ଶନ ମା ତାରିଣୀ ମା'କେ ପୂଜା କରବାର୍ ଲାଗି କାଣା କାଣା ଲାଗ୍ସି ଆପଣମାନେ ଦେଖିପାରବେ। ନାଲି ଶାଢ଼ୀ, ସିନ୍ଦୁର, ପରେ ଲାଲ ମନ୍ଦାର, ତାପରେ ଚୁଡ଼ି, ତାପରେ ଅଛି ଆମର ଦୀପ, ତାପରେ ନଡ଼ିଆ, ଏଇଟା ସବୁ, ଏଇଟା ତାର ମୁକୁଟ ବି ନଉଛୁଁ। ଏଇଟା ସବୁ ଧରିକିନା ଆମେ ଏବେ ସାଙ୍ଗମାନ ସାଙ୍ଗରେ ଯିମା। ପୂଜା ସାମାନ ଧରିଦେଲୁ କାଣା କାଣା ଅରୁଣ ବ୍ରଦର ସାଙ୍ଗରେ। ଏବେ ଯିମା। ଆଉ ଆଜି ତ ବହୁତ ଭିଡ଼, ମଙ୍ଗଳବାର ଦିନ ନା, ବହୁତ ଭିଡ଼ ହେସି। ଚାଲ ଯିମା ଆଉ ଦେଖମା ଭଗବାନକେ ଦର୍ଶନ କରି ପାରମା ବେଲେ। ମା ତାରିଣୀଙ୍କର ମନ୍ଦିର ଆପଣମାନେ ଦେଖିପାରବେ। ଏଟା ହେଲା ମା ତାରିଣୀଙ୍କ ପୀଠ ଘଟଗାଁ। ତ ଭକ୍ତମାନଙ୍କ ଦେଖିପାରବେ କେନ୍ତା ଭିଡ଼ ଅଛେ ଯେ। ଆଜି ଆକ୍ଚୁଆଲି ହେଲା ମଙ୍ଗଳବାର, ତ ମଙ୍ଗଳବାର ଦିନ ମା'ଙ୍କର ପୂଜା ହେସି। ତ ମଙ୍ଗଳବାର ଦିନ ବହୁତ ଭିଡ଼। ମା ତାରିଣୀ ମା'କେ ଦର୍ଶନ କରବାର୍ ଲାଗି ଏଟା ସବୁ ମାନେ ପ୍ରଥମ ଥର ଆସିଛି। ଆଉ ଆଜି ମଙ୍ଗଳବାର ନା, ଦର୍ଶନ ମାନେ ମଙ୍ଗଳବାର ଦିନ ପୂଜା ହେସି। ଆପଣମାନେ ଦେଖିପାରିବେ ମା'କେ ଦର୍ଶନ କରବାର୍ ଲାଗି ମାନେ କେତେ ଭିଡ଼ ଅଛନ୍ ଯେ ଏଟା ପୂଜା ସାମାନ ମାନେ ଧରିକିନା ପୁରା ଏଣ୍ଟ୍ରି ଗେଟ୍ ପାଖରୁ ଆମେ ଛିଡ଼ା ହେଇଛୁ। ଆର୍ ଦେଖନ୍, ଅଧା ଲୋକ୍ ତ ପୂଜା କରିକିନା ଆସୁଛନ୍ ନେ। ଆଉ ଇ ଜାଗାରେ ମାନେ ମନ୍ଦିର ଭିତରେ ମୋବାଇଲ ଫୋବାଇଲ କିଛି ବି ଏଣ୍ଟ୍ରି ନାଇଁ, ଯାହା ହବ ବାହାରେ ଏକା। ତ ସେଥିର୍ଲାଗି ମୋବାଇଲ ବି ଆମେ ଡିପୋଜିଟ୍ କରିଦେମା। ତାପରେ ଯାଇକିନା ଭିତରେ ଏଣ୍ଟ୍ରି କରିକିନା ମା'କେ ଦର୍ଶନ କର୍ମା। ଆମେ ତ ଭିତରେ ଏଣ୍ଟ୍ରି କରିଗଲୁ। ଜୟ ମା ତାରିଣୀ। ମା'ଙ୍କର ଆପଣମାନେ ଦେଖିପାରବେ, ମା'ଙ୍କର ସାକ୍ଷାତ ମୂର୍ତ୍ତି ଯେନ୍ଟାକି ପୂଜା ପାଉଛନ୍ ଘଟଗାଁରେ। ମା'କେ ଦର୍ଶନ କରିକିନା ତ ବହୁତ ବଢ଼ିଆ ଲାଗଲା। ଦେଖିପାରୁଥିବେ ପୁରା ତାରିଣୀ ମନ୍ଦିରର ଭିଡ଼ କେନ୍ତା ଅଛି ଏ ଜାଗାରେ, ବହୁତ ସାରା ଭିଡ଼। ତାରିଣୀ ମା'କେ ଆଜି ବହୁତ ଦିନ ପରେ ଦର୍ଶନ କର୍ମା ବୋଲୁଛୁଁ ଜାନୁଆରୀ ମାସରୁ। ବହୁତ ବଢ଼ିଆ ଲାଗଲା। ଜୟ ମା ତାରିଣୀ। ଆପଣମାନେ ଦେଖିପାରବେ କେନ୍ତା ପୁରା ଭିଡ଼ ଅଛେ ଯେ, ଆଉ ଏଇଟା ମା'କେ ଦର୍ଶନ କରବା ଲାଗି କେତେ କେତେ ଦୂରରୁ ଆସିଛନ୍। ଆମେ ବି ଦର୍ଶନ କଲୁ ବହୁତ ବଢ଼ିଆ ହିସାବରେ ମା'କେ। ବହୁତ ଦିନର ସ୍ୱପ୍ନ ପୂରଣ ହେଲା। ତ ମା'କେ ଦର୍ଶନ କଲୁ, ବହୁତ ବଢ଼ିଆ ଲାଗଲା। ଏବେ ଯିମା ଦେଖିପାରବେ ଏଇ ଜାଗାରେ। ତାରିଣୀ ମା'ଙ୍କ ମନ୍ଦିର ଭିତରେ ଯେତେବେଲେ ଆମେ ଏଣ୍ଟ୍ରି କଲୁ, ସେତେବେଲେ ଗୁଟେ ଘଟଣାଟେ ଘଟଲା। ତ କାଣା ହେଲା କି ଆମର୍ ସାଙ୍ଗର ପର୍ସଟା କେନ ପଡ଼ିଗଲା। ତ ପଡ଼ିଗଲା ପରେ ଭାବଲୁ କି ଭଗବାନକେ ଦର୍ଶନ କର୍ମା, ତାରିଣୀ ମା'କେ, ତାପରେ ପର୍ସ ଖୋଜି ଯିମା। ତ ଭଗବାନକେ ଗଲୁ ଆଉ ପ୍ରେ କଲୁ କି ଭଗବାନ, ଫାର୍ଷ୍ଟ ଟାଇମ୍ ଆସ୍ଲୁ ଆଉ ଆମର୍ ସାଙ୍ଗର ପର୍ସ ହଜିଗଲା, ତ ମିଲି ଯାଉ ବୋଲିକିନା। ତାପରେ ସେ ସାଙ୍ଗ ବାହାରକେ ଗଲେ, ବାହାରକେ ବୁଲିକିନା ଆସୁ ଆସୁ ସେ ସାଙ୍ଗ ତାଙ୍କର୍ ପର୍ସ ପାଇଗଲେ। ଆକ୍ଚୁଆଲି ସେଟା ହେଲା ଭଗବାନଙ୍କର ବିଶ୍ୱାସ। ଆମେ ଯେନ୍ ପାଖରେ ମାନେ ତାରିଣୀ ମା'ଙ୍କର ପୂଜା ସାମାନ କିନଲୁ, ସେ ଜାଗାରେ ଏକା ପର୍ସଟା ପଡ଼ି ଯାଇଥିଲା। ତ ସେ ଜାଗାରେ ଗୁଟେ ଲୋକ୍ ଗୁଟେ ସେ ପର୍ସଟା ଦେଖିକିନା ସେ ଦୁକାନ ବାଲାକେ ଦେଇ ଦେଇଥିଲେ। ତ ସେ ଜାଗାରେ ଏକା ପାଇଲେ। ଘଟଗାଁ ମନ୍ଦିରର ରାଇଟ୍ ସାଇଡ଼୍ରେ ଆପଣମାନେ ଦେଖିପାରବେ ଘଟଗାଁ ବାସିନୀ ମା ତାରିଣୀ। ବହୁତ ସୁନ୍ଦର ଭାବରେ ଛୋଟିଆ ପାର୍କ ଟାଇପ୍ର କରାହେଇଛେ, ଯେନ୍ଟାକି ଫଟୋ ଫୁଟା ଉଠେଇ ପାରବେ। ଆପଣମାନେ ଇ ଜାଗାରେ ଦେଖିପାରବେ କେନ୍ଦୁଝରର ରାଜା ଗୋବିନ୍ଦ ଭଞ୍ଜ, ଯିଏ କି ମା ତାରିଣୀଙ୍କେ ମାନେ ଘଟଗାଁକୁ ଆଣିଥିଲେ। ଘଟଗାଁ ତାରିଣୀ ମା'ଙ୍କ ପାଖରେ ଆସିକିନା ତ ବହୁତ ବଢ଼ିଆ ଲାଗୁଛେ। ଆର୍ ଦେଖି ପାରୁଥିବେ ପୁରା ଲୋକମାନଙ୍କର କେନ୍ତା ଭିଡ଼ ଅଛେ ଯେ ଇ ଜାଗାରେ, ମାନେ ଭକ୍ତମାନଙ୍କର ଦର୍ଶନ କରବା ଲାଗି। ଇ ମନ୍ଦିର ଆପଣମାନେ ଦେଖିପାରୁଥିବେ, ଇ ମନ୍ଦିରରେ ହେଲା ତାରିଣୀ ମା'ଙ୍କେ ଆଗ ପୂଜା ହଉଥିଲା। ତାପରେ ଭକ୍ତମାନଙ୍କର ବହୁତ ଭିଡ଼ ହେବାରୁ ଏଟା ନୂଆ ମାନେ ଅଲଗା ଜାଗାରେ ଏଟା ଚେଞ୍ଜ କରାହେଲା ମନ୍ଦିରଟା। ଦେଖିପାରବେ ଏବେ ଭକ୍ତମାନେ ପୁରା ଆରାମସେ ଭଗବାନଙ୍କୁ ଦର୍ଶନ କରିପାରୁଛନ୍। ଆଉ ଦେଖିପାରବେ ଦୁଇଟା ଗେଟ୍ ଅଛି, ଗୋଟେ ଏଣ୍ଟ୍ରି ଗେଟ୍, ଗୋଟେ ଏକ୍ଜିଟ୍ ଗେଟ୍। ପୂଜା କଲା ଭଗବାନ। ସବୁ ତ ପୂଜା କରି ସାରଲୁ, ଭଗବାନକେ ବି ଦର୍ଶନ କଲୁ, ବହୁତ ବଢ଼ିଆ ଲାଗଲା ଏତେ ଦୂରୁ ଆସିକିନା। ମାନେ ବହୁତ ଦିନର ଇଚ୍ଛା ଥିଲା, ହେଲେ 2025ରେ ମାଙ୍କର ଭଗବାନ ଠାରୁ ଆମେ ବ୍ଲଗ୍ ଷ୍ଟାର୍ଟ କର୍ମା। ଦେଖିପାରୁଥିବେ। ମା'କେ ଦର୍ଶନ କରିକିନା ତ ବହୁତ ବଢ଼ିଆ ଲାଗଲା। ଏଟା ତିନି ଜଣ ଆସିଥିଲୁ, ଏବେ ଯିମା ଅଲଗା ଜାଗା ଗୋଟେ, ଯେନ୍ଟାକି ଆପଣମାନକେ ଦେଖାମା, ବହୁତ ବଢ଼ିଆ ଲାଗବା। ଆଉ ଆମର ଭିଡ଼ିଓ ଭଲ ଲାଗିଥିଲେ ପ୍ଲିଜ୍ ଲାଇକ୍, କମେଣ୍ଟ, ସେୟାର ଆଉ ହେଇପାରିଲେ ସବସ୍କ୍ରାଇବ୍ କରିଦେବେ। ଜୟ ମା ତାରିଣୀ। ତ ଫ୍ରେଣ୍ଡସ୍, ଏନ୍ତା ଆମର୍ ବ୍ଲଗ୍ ଭିଡ଼ିଓକେ ଆପଣମାନେ ଏନ୍ତା ସପୋର୍ଟ କରୁଥିଅନ୍। ଆଉ ଆପଣମାନକେ ଯେତେ ବି ମାନେ ଜାଗା ଅଛେ, ମନ୍ଦିର ହଉ କି ଆମର୍ ଯେତେ ବି ପର୍ଯ୍ୟଟନ ସ୍ଥାନ ହଉ, ସବୁ ଜାଗା ଆପଣମାନକେ ସେୟାର କର୍ମା, ଆମେ ଯେତେ ବି ବୁଲାବୁଲି କଲେ।